ସମସ୍ତେ ଆଜି ପହଞ୍ଚି ଗଲୁ କୋଶଲ ସୁନ୍ଦରୀ, ଯେନ ଟପ୍ ଟାୟାରରେ ଥିଲୁ। ତ ଆମେ ସମସ୍ତେ ଏଇଟା ରେଲୱେ ଷ୍ଟେସନରେ ଅଛୁ, ଆଉ ଇହାଦେ ଆମେ ସବୁ ଯାଉଛୁ ଭୁବନେଶ୍ୱର। କାଲିକି ରବିବାର ଦିନ ଆମର ପ୍ରୋଗ୍ରାମଟା ହଉଛେ ସମ୍ମାନିତ ଉତ୍ସବ କୋଶଲ ସୁନ୍ଦରୀର, କୋଶଲ ସୁନ୍ଦରୀ ସମ୍ମାନିତ ଉତ୍ସବ 2024। ତ ସେଥିର୍ଲାଗି ଦେଖୁନ୍, ସମସ୍ତେ ପୁରା ଆସିଛନ୍ ଏଇଟା। ସୁମତି ଦି, ଅଲ୍ ଟୋଟାଲ ସମସ୍ତେ, ନା କାଣା ଧରମି, ସମସ୍ତେ ଦେଖୁନ୍। ସମସ୍ତଙ୍କୁ ପ୍ରାୟ ଲୋକ ସମସ୍ତେ ଚିହ୍ନିଛନ୍, ଗଲା ବର୍ଷର କୋଶଲ ସୁନ୍ଦରୀ, ଆଇ ବର୍ଷ କୋଶଲ ସୁନ୍ଦରୀ ସବୁ। ଆଉ ମିଷ୍ଟର ବାପା ଆଉ ଦାଦା କରି ତ ଛାଡ଼ି ଆସିଛନ୍। ଲେଡିଜ୍ ପାର୍ଟି ଆଜି ବହୁତ ଏନ୍ଜୟ କରମୁ। ଆଉ କାଲି ବି ବହୁତ ମଜା ମସ୍ତି କରମୁ। ତ କାଲି ବି କାଣା କାଣା ହେବା, ଆଉ ଆଜି ବି କାଣା କାଣା କରମୁ, ସବୁ ଆପଣଙ୍କ ସାଙ୍ଗେ ସେୟାର କରମି। ତ ଭିଡିଓକେ ପ୍ଲିଜ୍ କଣ୍ଟିନ୍ୟୁ କରବେ, ଆଉ ଆପଣଙ୍କୁ ଯଦି ଭିଡିଓ ଭଲ ଲାଗବା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ, ସେୟାର କରିଦେବେ। ଦେଖୁନ୍ ଫ୍ରେଣ୍ଡ, ଆମେ ଏଟା ଟ୍ରେନରେ ବସି ସାରିଲୁନ। ଟ୍ରେନଟା ଟିକେ ଲେଟ୍ ଥିଲା, ବାକି ଠିକ୍ ଟାଇମ୍ରେ, ଏନ୍ତା ବେଶୀ ଲେଟ୍ ନାଇଁ ଥାଇ। ତ ବାକି ନା ଗୁଟେ ଜିନିଷ୍ ଆମର ଟିକେ ଖରାପ ହେଲା କି ଆମର ସିଟ୍ ମାନେ ଅଲଗା ଅଲଗା ଥିଲା। ବାକି ସମସ୍ତଙ୍କର ସିଟ୍ ଗୁଟେ ଜାଗାରେ ଥିଲା, ଆଉ ଆମର ଦୁଇ ଜଣଙ୍କର ସିଟ୍, ଆରତି ଦିଦି ଆଉ ମୋରଟା ଅଲଗା ଥିଲା, ବୋଲେ ଆଗଡ଼େ ଥିଲା, ଆଉ ବାକି ସମସ୍ତେ ପଛଆଡ଼େ ଥିଲେ। ଦେଖୁନ୍, ମଜା କରିଛନ୍। ଆଉ ଯୋଗେଶ୍ୱରୀ ଘରେ ତ ନାଇଁ ଆସି, ତ ତାକର ସିଟ୍ ତିନିଟା, ଯୁଡ଼େ ତାକରଟା ବୁକିଂ କରାଯାଇଥିଲା, ସେଟା ଖାଲି ରହେଲା। ତ ଆଉ ଜଣେ ମୀନାକ୍ଷୀ ଦିଦି ଘରେ ସେନ ବସଲେ, ତାମାନେ ତିନି ମେପଲା। ତାପରେ ଦେଖୁନ୍, ଏଇଟା ଆମର ଭୁବନେଶ୍ୱର ଆମେ ପହଞ୍ଚି ଗଲୁନ। ଆଉ ଏଇଟା ଟ୍ରେନ୍‌ରୁ ଉତରି ସାରିଲୁ, ଆଉ ଏଇଟା ଆମେ ଯାଉଛୁ ତାଲକେ ରେଲୱେ ଷ୍ଟେସନରୁ ବାହାରକେ ଯିବାର ଲାଗି ଯାଉଛୁ ଏଇଟା। ତ ସମସ୍ତେ ଦେଖୁନ୍ ଫଟୋ ଭିଡିଓରେ କରୁଥିଲେ, ସମସ୍ତଙ୍କର ବ୍ଲଗ୍‌ଟା ଚାଲିଛେ ଇହାଦେ। ସମସ୍ତେ ବ୍ଲଗର ମାନେ ପ୍ରାୟ ଥିଲୁ ତ ସେଥିର୍ ଲାଗି। ତ ହେନ୍ତା ହେଇଛେ, କାହାର କ୍ୟାମେରାକେ ଦେଖବ, କାହାର କ୍ୟାମେରାକେ ନାଇଁ। ହାଇ ଫ୍ରେଣ୍ଡ, ଦେଖୁନ୍ ଆମେ ଏଟା ପହଞ୍ଚି ସାରିଲୁନ ଭୁବନେଶ୍ୱରକେ। ରେଲୱେ ଷ୍ଟେସନରୁ ଆମେ ବୋଲେ ବାହାରୁଛୁ, ଇହାଦେ ରେଲୱେ ଷ୍ଟେସନରେ ଅଛୁ ତାଲି। ଦେଖୁନ୍ ସମସ୍ତେ ଅଛନ୍ ଏଟା। ସୁମି ଦିଦି। ହାଇ। ଆଉ ଏଇଟା ଅଛନ୍ ରୀମା ଦିଦି, ସମସ୍ତେ ପୁରା। ଆଉ ଇହାଦେ ଆମେ ଯାଉଛୁ ବାହାରକେ, ଖାଇମୁ ଟିକେ କାଣା, ନେଲେ ପାର୍ସଲ ନେଇଯିମୁ। ପ୍ରାୟ ଲୋକ୍ ତ ଘରେ ରନ୍ଧା ବଢ଼ା କରି କରି ଆଇଛନ୍, ବୋଲେ ଆନି କରି ଆଇଛନ୍, ତ କାଣା ଟିକେ ପାର୍ସଲ ନେମୁ ଆଉ ତାପରେ ହୋଟେଲକେ ଯିମୁ ଆମେ। ରୁମ୍ ଲାଗି କହା ହେଇଛେ, ବାକି ବୁକିଂ ନାଇଁ କରି ସେମାନେ, ତ ଗଲେ ଏକ କରାହେବା, ଖାଲି କହିଦେଇଛୁ ଆମେ। ତ ଚାଲନ୍ତୁ ଜଲ୍ଦି ଯିମା। ଆମେ ଗଲା ଥର ଖାଇଥିଲୁ ରେଷ୍ଟୁରାଣ୍ଟ ଏଇଟା। ହ୍ୟାଲୋ। ହଁ, କେନ୍ ଅଛ ଗୋ? ତାପରେ ଆମେ ପାର୍ସଲ ନେଇଗଲି, ବିରିୟାନୀ ଯୁଡ଼େ ନେଲୁ, ଆଉ ବାକିଟା ତ ନେଇଥିଲେ। ଆମର ରେଲୱେ ଷ୍ଟେସନ ପାଖେ ହିଁ ଆମର ହୋଟେଲ ଅଛି, ପୁରା ପାଖେ। 2 ମିନିଟ୍ ରାସ୍ତା ହେ, ପୁରା ଚାଲିଥିଲି ଯିବ ବୋଲେ, ବେଶୀ ହେଲେ 5 ମିନିଟ୍। ବିଷ୍ଣୁପ୍ରିୟା ଲଜ୍ ଦେଖୁନ୍, ଆସଲୁନ ଏଇଟା ଆମର ପାଖେ ହିଁ ପୁରା ଅଛେ। ମୁଇଁ ସକାଳ ବେଲି ପୁରା ଦେଖେଇଦେମି। ସେଟା ପାଖେ ହିଁ ଅଛେ, ତ ଭିତରେ ଯିମା, କଥା ଲାଗମା କେନ୍ତା କାଣା ଅଛି। ହେନ୍ତି ତ ସୋଚ୍ କଥା ଲାଗିଥିଲୁ, ବାକି ବୁକିଂ ନୁହେଁ କରବାର୍ ତାଲି, ହାଇ କରମୁ। ତ ଚାଲୁନ୍ ଯିମା ଉପରକେ, ଉପରକେ କହିଲେ ତ ଉପରକେ ଚାଲୁନ୍ ଯିମା। ରେଲଗାଡ଼ି। ରେଲଗାଡ଼ି। ଚିକେନ ବିରିୟାନୀ ଯୁଡ଼େ, ଆଉ ଗୁଟେ କେଁ ହେଲା? ଆଦି, ହଁ, ଚିକେନ ବିରିୟାନୀ, ତାପରେ କାଣା ଏଟା? ଆଲୁ ଝୁଲେର୍ ନା ଦିଦି? ଝୁଲେର୍ କି ପୁଟଲ? ଆଲୁ ପୁଟଲ ଭଜା, ପରଠା, ଇଆଡ଼େ ରୁଟି, ଆଲୁ ଚନା ତରକାରୀ। ଏଇଟା ସମସ୍ତେ ବସମୁ, ଇହାଦେ ଖାଇମୁ। ରାଇତା ଅଛେ ଆଉ ତାର ସାଙ୍ଗେ କରି ଅଛି। ଦେଖୁନ୍, ଆମର ଖାନା ସବୁ ବାହାର କରା ହେଇସାରିଲାନ। ମୋର ଫେଭରେଟ୍ ଚିକେନ, ଆଲୁ ଚନା ବେଲେ ମିକ୍ସ ତରକାରୀ ଅଛେ, ରୁଟି, ଆଉ ଇଆଡ଼େ ପରଠା ଆଉ ଆଲୁ ଆଉ କି ଆଲୁ ପୋଟଲ ଭଜା ନା ଦିଦି? ସମସ୍ତେ ଖାଉଛୁ। ଖାଇମି। ତ ଜଲ୍ଦି ଜଲ୍ଦି ଖାଇସୁ, ଖାଇସାରିଲା ପରେ ଆପଣଙ୍କ ସାଙ୍ଗେ କଥା ଲାଗିମି ଆଉ ଆପଣଙ୍କୁ ଦେଖାମି ରୁମ୍ ଭିତରେ କେନ୍ତା ଅଛି ଯେ। ତ ଭିଡିଓକେ କଣ୍ଟିନ୍ୟୁ କରବେ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ। ତ ଆଜିର ଗୁଡ୍ ମର୍ଣ୍ଣିଂ ଆମର ଭୁବନେଶ୍ୱରରେ। ରୁମ୍‌ରେ ତ ଭିଡିଓ ନାଇଁ ବନେଇ, ଇହାଦେ ଆମେ ଯାଉଛୁ ନାସ୍ତା କରି ଏଇଟା। ଇହାଦେ ହେଇଗଲାନ 8:30। ପୁରା ପାଗଟା ପୁରା ଥଣ୍ଡା ଥଣ୍ଡା ହେଇଛେ, ପୁରା ବାଦଲ ବାଦଲିଆ ପୁରା। ଆଉ ସମସ୍ତେ ଏଇଟା ଆମେ ଯାଉଛୁ, ଦେଖୁନ୍। ରିମା ଦିଦି, ତାଙ୍କର ନିନି ମାନେ, ସୁମତି ଦିଦି, ସମସ୍ତେ ପୁରା। ଗାଧି ଗୁଧା ରେଡି ହେଲୁନ, ତାପରେ ଯିମୁ ରୁମ୍‌କେ ଖାଇ ଖୁଆ କରି। ଆଉ ଆମକୁ ରେଡି ହେବାର ଅଛେ ପ୍ରୋଗ୍ରାମ ଲାଗି, ତାପରେ ଯିମୁ। ପ୍ରୋଗ୍ରାମ ଯେନ ହଉଛେ ସେନକେ ଯିବାର ଅଛେ ତାଲି। ତ ଜଲ୍ଦି ଜଲ୍ଦି ଖାଇସୁ, କାଣା ଖାଇବାର୍ କେ ମିଲବା ଦେଖମା ଇନୁ ଭୁବନେଶ୍ୱରରେ। କାଣା ଖାମୁ, କାଣା ଖାମୁ ବୋଲି ଭାବଲୁ, ଆଉ ଦେଖଲୁ ସବୁଆଡ଼େ ଖାଲି ବରା, ସିଙ୍ଗଡ଼ା ହେନ୍ତା ହି ସବୁ ଥିଲା, ଆଲୁ, ବିରି ଚପ୍ ଥିଲା। ତ ସେଥିର୍ଲାଗି ଆମେ ଭାବଲୁ ଯେ ଇଟଲି ଖାଇମୁ, ଚାଲୁନ୍ ଦେଖମା। ତ ଇଟଲି ଖାଇଲୁ ଆମେ, ବେକାର ପୁରା, ଟିକେ ବି ଭଲ୍ ନାଇଁ ଲାଗୁଥାଇ। ସବୁ ଖାଲି ସୁଜିରେ ସରସରା ବନା ହେଇଥିଲା, ସୁଜି ଉପମା ଖାଇଲା ବି ଲାଗଲା। ଆଉ ତାପରେ ଦେଖୁନ୍, ଆମର ହୋଟେଲକେ ପଲେଇ ଆସଲୁ ରିଟର୍ନ। ତ ଏଇନେ ଦେଖୁନ୍, ପାଖେ ନା ବହୁତଟେ ହୋଟେଲ ମାନେ ଅଛେ ସବୁ। ଦେଖୁନ୍, କେତେ କେତେ ରୁମ୍ ଭଡ଼ା କେତେ ନଉଛନ୍ ତ ନାଇଁ ଜାନି। ଏଇଟା ଆମର ରୁମ୍, ଏଇଟା ଆମର ରୁମ୍ କସନା, ଆମର ହୋଟେଲ ଯେନ ଆମେ ଅଛୁ। ଆଉ ଆମେ ରହୁଥିଲା ଜାଗାରେ ଗୁଟେ ରୁମ୍ରେ ତିନି ଜଣ ରହିପାରବେ ଆଉ 800 ଟଙ୍କା ଲେଖା ନଉଥିଲେ। ଆଉ ଆମର ବିନା ଏସି ବାଲା ଏ, ଏସି ବାଲା କେତେ ନଉଛେ ହେଟା ତ ମୁଇଁ ନାଇଁ ଜାନି। ବହୁତଟେ ପୁରା ଅଛେ, ଯିଏ ବି ଚାହିଁଲେ କି ନାଇଁ ରେଲୱେ ଷ୍ଟେସନ ପାଖେ ରହିବାର୍କେ ଚାହିଁବେ ବେଲେ ଆରାମସେ ରହିପାରବେ। ଯାହାକେ ଜଲ୍ଦି ଯିବାର ଥିବା କେନ୍ କି କିଛି ବି ହଉ, ଆରାମସେ ରୁମ୍ ବି କମ୍ ରେଣ୍ଟରେ ମିଲି ଯାଉଛି, କମ୍ ରେଟ୍ରେ। ଆଉ ବି ଥିବା।